ତ welcome to my YouTube channel. ଆଉ କେନ୍ତା ଅଛ ସମସ୍ତେ? ଭଲ୍ ଥିବ, ଯାହା ଜଣା ପଡୁଛେ। ଆଉ ଆଜି ଆମେ ଗୁଟେ ପିକନିକ୍‌କେ ବାହାରିଛୁଁ। ଆଉ ପିକନିକ୍ କେନି ଯିମା କେଟା ପିକନିକ୍? ଏଟା ହଉଛେ ଆଲିବାଗ ଯିମୁ, ତାର ବାଦ ହଁ। ଗୁଟେ ଦୁଇଟା ଟୁରିଷ୍ଟ ଅଛେ। ଜଞ୍ଜିରା କିଲ୍ଲା। ଜଞ୍ଜିରା କିଲ୍ଲା। ବାକି ଏଟା ସମସ୍ତେ ବାହାରି ଗଲେନ, ଆମର ଭ୍ୟାନ୍ ବି ଆସି ସାରଲାନ। ଆଉ ସମସ୍ତେ ବସମୁ ଅଛି। ଟାଇମ୍ କେତେ ହେଇଛେ କି ଆଜି? ବର୍ତ୍ତମାନ ହେଇଛେ ଆମର ବର୍ତ୍ତମାନ 7 ବାଜିଛେ। ବୋଇଲେ କେତେବେଲେ ପହଞ୍ଚିମୁ ଆଉ କେତେ ଟାଇମ୍ ଲାଗ୍ବା, ମୁଇଁ ସବୁ ଦେଖାମି। ଆଉ ରାସ୍ତାର ଟିକେ ଟିକେ ଭିଉ ଦେଖାମି, ବେଶୀ ତ ଦେଖେଇ ନାଇଁ ପାରେ। ଆଉ ଯେନ୍ ବି ରାସ୍ତା ଅଛେ ଟିକେ ଟିକେ ମୁଇଁ ଦେଖାମି। ଆରୁ ଅଲିବାଗର କେନ୍ତା କେନ୍ତା ସେନ ଏନ୍ଜୟ କରମୁ, କାଣା କରମୁ, ସବୁ ଟିକେ ଟିକେ ଦେଖାମି। Let's go. Jagannath ମନ୍ଦିର ଦେଖଲାଣି ପୁରୀର। ସେଇଟା ଦେଖ, ସେଇଟା ଦେଖ, ସେଇଟା, ସେଇଟା। ହଁ, ସେକେଣ୍ଡ ପୁରୀ। ହଁ। ଭୁସୁରି ଡ୍ୟାମ୍, ଭୁସୁରି ଡ୍ୟାମ୍ ହେଇଥିବା। ହଁ। ଭୁସୁରି ଡ୍ୟାମ୍ ହେଇଥିବା। ହଁ, ସେନ ପାଏନ୍ କେବେ ନେବ? ହଜାର ହଜାର। ये लोनावाला है ना? खंडाला आगे है क्या? ମହାରାଜପୁର ହେଲା। Paris tower. ଆମେ ପହଞ୍ଚି ଗଲୁ ଅଲିବାଗକେ। ଆଉ ଆମକୁ ଆସବାର୍ ଲାଗି ତ ମିନିମମ୍ 3 ଘଣ୍ଟା ଲାଗିଗଲା। ଆଉ ଭିତରେ ଯେନ୍ ଭିଡ଼ିଓ ମାନେ ତ ବେଶୀ ବନେଇନି, ମୁଇଁ ତ ଶୁଇ ପଡ଼ଲି। ଆର୍ ଅଲରେଡ଼ି ତ ଆମେ ପହଞ୍ଚି ସାରିଲୁନ। ସବ୍ କିନ୍ କିନ୍ ଆଡ଼େ ପଲେଇ ଗଲେ, ଅଧା ପଛେ ଅଛନ୍, ଆଗଡ଼େ ଅଛନ୍, ଯା ଆସ କରୁଛନ୍। ଆଉ ଟିକେ ଖରା ଟିକେ ବେଶୀ ହଉଛେ ବୋଇଲେ ଟିକେ ଭିଡ଼ିଓ ଟିକେ କ୍ଲିଅର୍ ନାଇଁ ଆସିପାରେ। ଆଉ ଏଟା ହଉଛେ ଅଲିବାଗ। ଫାଇନାଲି ପହଞ୍ଚି ଗଲୁନ। ଆଉ ଆଉ ଟିକେ ଖରା ଦିନରେ ତ ଟିକେ ପାଏନ୍ ଟିକେ ଶୁଖି ଯାଏସି ଏଇ ଜାଗାରେ ଟିକେ। ଏଇଟା ଗୁଟେ ସାଇଡ୍, ମୁମ୍ବାଇର ସାଇଡ୍ କି ହଉ ରହିଯାଉଛି ନା, ବେଲେ ସେଥିର ଲାଗି ଟିକେ ପାଏନ୍ ଟିକେ ଶୁଖି ଯାଏସି। ଆଉ ରାତି ହେଇଗଲେ ଫେର୍ ପାଏନ୍ ବଢ଼ି ଯାଏସି, ଏଇଟା ବଢ଼ିଯିବା ଏତ୍କି ଦୂର ତ। ଫାଇନାଲି ଆମେ ତ ପହଞ୍ଚି ଗଲୁନ ବିଚ୍‌କେ। ଆଉ ଯୋଉ ଏନ୍ଜୟ କର୍ମା ଯୋଉ। Kalpana Production present. ଆରେ ପ୍ରଥମେ ବନ୍ଧୁଛେଁ କୁଚୁନି ବାଟି। ବର୍ତ୍ତମାନ ଫେର୍ ଗୁଟେ ବିଚ୍‌କେ ଏଟା ପହଞ୍ଚି ଗଲୁ। ଏଟା ହଉଛେ ନାଗାଗାଁव ବିଚ୍ ଏ। ଆଉ ଏଠିକି ବର୍ତ୍ତମାନ ପହଞ୍ଚି ଗଲୁ। ଆଉ ଯେନ୍ ଜାଗାରେ ଆମେ ଏଟା ରାସ୍ତା ଅଛି, ସେ ଜାଗାରେ ଆମେ ତ ଗାଡ଼ି ଅଲରେଡ଼ି ରଖି ସାରିଲୁନ। ଆଉ ଏଟା ଭାଇମାନେ ସବୁ ପୁରା ରେଡ଼ି ହେଇକରି ହାଫ୍ ପ୍ୟାଣ୍ଟ ପିନ୍ଧିକରି, ମୁଇଁ ବି ହାଫ୍ ପ୍ୟାଣ୍ଟଟେ ପିନ୍ଧିଛେଁ। ଆଉ ଚଷମା ଫସମା ପିନ୍ଧିକରି ସମସ୍ତେ ଏଟା ରେଡ଼ି ହେଇସାରିଲୁନ। ଆଉ ଏଟା ଫେର୍ ଥରେ ଗୁଟେ ନୂଆ ବିଚ୍‌କେ ଆମେ ପହଞ୍ଚି ଗଲୁ। ଆରେ ମତେ ତ, ଆସିଯା, ଆସିଯା। କାଇଁ ବୋଲ? ଏଟା ନୂଆ ବିଚ୍‌କେ ଆମେ ଫେର୍ ପଲେଇ ଆସ୍ଲୁ। ଏଟା ନଗଗାଁव ଏ। ଆରୁ ଇ ବିଚ୍‌ରେ ଆମେ ଯେନ୍ ଜାଗାରେ ଆମେ ଖାନା ପିନାର ବ୍ୟବସ୍ଥା କରିଛୁଁ, ସେଠାନେ ଷ୍ଟାଣ୍ଡରେ ଗାଡ଼ି ରଖିକରି ଆମେ ବର୍ତ୍ତମାନ ବିଚ୍ ଆଡ଼କେ ଏଟା ସମସ୍ତେ ଏଟାକେ ଗାଧବାର୍ ଲାଗି ଆସିଛୁଁ। ଆଉ ଇ ଭିତରେ ବହୁତ କିଛି କରବାର୍ ଅଛେ, ଆଗକେ ଦେଖୁଁ କାଣା କାଣା କରମୁ ଯେ। ଆରୁ ଇଏ ବର୍ତ୍ତମାନ 1 ବାଜି ଯିବାନ, ଲେକିନ୍ ବହୁତ ଭିଡ଼ ବି ଇହାଦେ ବି ବର୍ତ୍ତମାନ ଭିଡ଼ ହଉଛେ। ଆଉ ଏଟା ଦୁକାନ ବଜାର ଲାଗିଛେ, ତାପରେ ଘୋଡ଼ା ଗାଡ଼ି ବି ବସି ହେବା, ସବୁ କିଛିର ସୁବିଧା ଅଛେ ଏଠାନେ। ଆଉ ଗାଡ଼ି ମାନେ, କାର୍ ମାନେ, ଏଟା ଆମେ ସମସ୍ତେ ରେଡ଼ି ହେଇକରି ଯାଉଛୁ। नहाने के लिए बोलो। ହଁ, नहाने के लिए। ଆର୍ ବି ପିଲାମାନେ ଅଛନ୍ ସିଆଡ଼େ, ଟିକେ ଦେଖିଦେମାର। ବର୍ତ୍ତମାନ ଏଟା ଗାଧବାର୍ ଲାଗି ସମସ୍ତେ ଆସିଛୁ ଏଟା। ଆଉ ପୁରା ଫୁଲ୍ ଏନ୍ଜୟ କରବାର୍ ଲାଗି ଆସିଛେ କାଜି। ବହୁତ ମସ୍ତିରେ ଅଛୁ ଆମେ ସମସ୍ତେ। ଆଉ ଦେଖି ପାରୁଥିବ କେତେ ଗର୍ଦି, ତାମାନେ ମତଲବ କେତେ ଲୋକ୍ ଅଛନ୍ ଦେଖି ପାରୁଥିବ। ଆଉ କେନ୍ତା ମସ୍ତି ଲାଗୁଥିବା, ବଢ଼ିଆ ଲାଗୁଥିବା, ବଢ଼ିଆ ଜାଗା ବି ହେ। ଲେକିନ୍ ଆମେ ଗଲତ ଟାଇମ୍‌ରେ ହେଇଛୁ। ସକାଲ ବେଲି ଆସବାର କଥା ଇ ଜାଗାକେ, ହେଲେ ବେଲୁ ବେଲି ଆସବାର କଥା, ହେଲେ ଫିର୍ ବି ବହୁତ ଭଲ୍ ଅଛି। ସମୁଦ୍ରକେ ଯାଉଛୁଁ ଆରୁ ଇ ସମୟକେ ତ ମୁଇଁ କିଛି କହି ନି ପାରେ, ବାକି ବହୁତ ଆମେ ଟିକେ ଭିତରେ ଏନ୍ଜୟ କରବାର୍ ଅଛେ। ମୋବାଇଲ୍ ଟିକେ ମୁଇଁ ଷ୍ଟପ୍ କରମି। ଆର୍ ବେସ୍ ବାକି ଯେନ୍ ସାମାନ ଅଛେ ଟିକେ ଟିକେ ମୁଇଁ ସିଓର ଦେଖାମି ତୁମକୁ। ଅଲରେଡ଼ି ଆଉ ବହୁତ ଟାଇମ୍ ଗାଧନୁ, ଏନ୍ଜୟ କନୁ, ବହୁତ ବସନୁ ବି। ଇଟା ଦୁଇ ତିନିଟା ଜାଗାରେ ବସନୁ। ମୋବାଇଲ୍ ତ ଭିତରେ ପାନି ପଡ଼ିଯାଇଥିଲେ ତ ବହୁତ ଅସୁବିଧା ହେବା। ଗରିବ ଲୋକ ଆମେ, କେନ ମୋବାଇଲ୍ ପାଇବ? ଆଉ ଏଇଟା ସମସ୍ତେ ଗାଧି କରି ହାରାସ ହେଇଯାଇଛନ୍ ଏଇଟା ପିଲାମାନେ। କେନ୍ତା ଲାଗଲା? ମଜା ଲାଗଲା କି ନି? ବହୁତ ମଜା ଲାଗଲା। ବହୁତ ଖୁସି ଲାଗଲା ନା? ଆଉ କାଣା ଫେର୍ ନେକ୍ସଟ ଅଛେ ତାହେଲେ କେନ୍ ଯିବେ ବିଚ୍ ମାନେ? ଅଛେ ତାହେଲେ। ଫଟୋ ଫୁଟା ହେଇଯିମା ଫେର୍। ଆଉ ମିନିମମ୍ ଘଣ୍ଟେ 1.5 ଘଣ୍ଟା ତ ଗାଧଲା ନାଇଁ? ହଁ। ହେ କି ନି? 2 ଘଣ୍ଟା। ହେଲେ କେନ୍ତା ଲାଗଲା? ଭଲ୍ ଲାଗଲା କି ନି? ବହୁତ, ବହୁତ ବଢ଼ିଆ। ବହୁତ ବଢ଼ିଆ ଲାଗଲା ନା? ନେକ୍ସଟ ଟାଇମ୍ ଦୁସରା ଲୋକକୁ କେନ୍ତା କର୍ମା ଆମେ? ଆସବେ କି ନି ଇଠାନ୍କେ, ଇ ଜାଗାକେ? ଆସଲେ ବି ଭଲ୍ ଲାଗବା ଇଠାନ୍କେ। ଆସୁନ୍, ଭଲ୍ ଲାଗବା ଇଠାନେ, ମସ୍ତି କର୍ମା, ଏନ୍ତା କର୍ମା। ଆମେ ତ ଫେର୍ ଏନ୍ତା ଦିନ ଦିପହରେ ଗାଧୁଛୁଁ ଇଟା। ଆଉ ଯଦି ସକାଲୁ କିମ୍ବା ବେଲବୁଡ଼ା ଗାଧଲେ ଗୁଟେ ଅଲଗ୍ ଲାଗତା। ହଁ, ହଁ, ହଁ। ଆମେ ନାଇଁ ଖାଏବା ତେଲେ ବର୍ତ୍ତମାନ ଯାଉଛୁ ଖାଏମୁ ଇହାଦେ। ଆର୍ ଫେର୍ ନେକ୍ସଟ ବି ଗୁଟେ ଦେଖମୁ। ଆଉ ଆଜି ତ ରାଏତ୍ ରହେମୁ ଇ ଜାଗାରେ। ବାଏ। ଇହାଦେ ଲାଗି ଏତ୍କି ବେଲେ ଲାଗି। ସବ୍ ଆଇଲୁ ତ ରେ, ସବ୍ ଆଇଲୁ କି ନି? ହଁ। ନାଚ କେ ନାଚ।